ନମସ୍କାର, ଜୟ ଶ୍ରୀ ରାମ। ଚାଟ୍ ଖାଇବା। ଆଜି ସକାଲେ ବି ଫେନ୍ ମାରଲା, ଏବେ ବି ମାରୁଛେ 4 ବଜେ। ଆମର୍ ନାନୀ ବୁଲିକିନା ଆସେ। ମା ଜଣେ ଚାଟ୍ ଖାଇ କାନ୍ଦୁଛେ। ଏ ଚାଟ୍ ନି ଆନବାର୍ ତା। ପତା ନି ହବାର, ଭିଡିଓ ବନଉଛ। ହାଇ କରିଦେ। ଏଟା ହାଇ କରିଦେ। ହାଇ କରିଦେ। ଖାଇବି ମୁଇଁ ଏବେ, ଚାଟ୍ ଦେଖାବି ତମକୁ। ଚାଟ୍ ଆନିଛି କେଁ? ମୁଁ ନେଇ ଆନିଛି କେନ୍ତା? ଆନିଛେ? ପଇସା ଦେ କେତେ ଘିନବି। କେନ୍ ହରା ଆନିଛେ କା? ଶୋଇକରି ଉଠଲା ଯେ କାଣା ଛିଟକି ଉଠିବାର ଦିଶେ, ବାଲ୍ କରି ନି ହେବାର କିଛି ନି। ଏବେ ଏକା ଉଠଲା, ମୁଇଁ କାମ କରି କରି ଆସଲି ଏକା, ପିଛନେ ବସି ବେଲା ଉଠିଗଲା। ତାର ଏଇନେ ପାଇ ହେଇଛେ ନି ଉତରବାର ନା, ମୋର୍ ଲଗେ ଆବେଲେ ବି ନି ଓହ୍ଲନା। ସର୍ଦି ଟିକେ କରିଛେ ଯେ ତେଁ ଆଖିର୍ ପେନ୍ ଥିପୁଛେ ନା ସାର୍। କହିଲା କି କେନ୍ତା ଅଛି, କହୁଛି, କେନ୍ତା ରେ ତୁଛି ଦେଖ, ସର୍ଦି କରିଛି। ଔଷଧ ଖାଇବା କେଲେ ଡର ଲାଗ୍ସି। ଔଷଧ ଆନିଛେଁ ବୋଇଲେ ଦେଖ, କହିଦେଲେ କି ସେ ଡୁଗି କରି ପଲାବା ନା। ଆରେ ଔଷଧ ଟିକେ ଖାଇବୁ କାଁ? ଦେଖଲ, ସେ ନାଇଁ ବୋଲଛେ ଔଷଧ ଖା ବୋଲି। ଖେଇ ଦେ ଗୋ ବାବା, ସର୍ଦି ଛାଡ଼ି ଯିବା। ଦେଖ, ସେ କାନ୍ଦି ଦଉଛେ। ତାର ସର୍ଦି ଲାଗି ମକେ ତ ସର୍ଦି ହେଇଯାଇଛେ। ସକାଲୁ ଏକା ସୁଁ ସୁଁ କରୁଛେ। ଆର୍ ଛିକ୍ ତ ନି କହନା, ଗଦେଇ ଯାଉଛେ। କାଲକେ ମକେ ବି ବନ୍ ନି ଲାଗେ ନା ଲାଗୁଛେ। ଦେଖ, ଅମ୍ମା ହସୁଛେ ଏନ୍ତି ଲାଗେ। ଅମ୍ମା ନି ଜାନବାର୍ ସେ ବ୍ଲଗ ବନାସି ବୋଲିକରି, ହେଥିଲାଗି ହସୁଛେ। କୁରକୁନେ ଚିପ୍ ଚିପି ଥିସି, ସେଟା ଦେଖିକରି ମକେ ଡର ଅଛେ, ସେ ମତେ ସେ ଡରି ମଲା ନା। ଦେଖ। ଇଟା କେତେ ରେ, ଆର୍ ସେନେ ଡରାଲେ, ସବୁ ଲୋକ୍ ହେଲେ। ପେନ୍ ଭୁରି ଭୁରି କରୁଛେ, ଜହ ମାରଲା, 4 ବଜେ ଆଡେ ତ ବେଶୀ ମାରିଦେଲା। ଦୂର ଦୂର ପେନ୍ ମାରଲା, ଏଟା ବୋହି ଯାଇଥିଲା। ଚିପ୍ ଚିପି। ଦେଖ କେନ୍ତା ସେ ଗୁଦଗୁଦା ଲାଗୁଛେ ଯେ ଡରି ଯାଉଛେ। ତୋ ଦାଦା କେ ଦେବୁ ତ ଆସିଲେ, ଧର ବୋଲବୁ ତୁ, क्या करी बड़ा हो? ଛତା ନି କିଛି। କୁକୁରା କୁକୁରି ଡାକି ଦେଲା, ଗାଡ଼ି ରଖିଦେଇଛ। ଚାଲ, ଦେଖମା। ପିଠା ପୁଡ଼ାଲେ ନେଇକି ରଖିଦେଇଛ। ଭାତ ଶାଗ ସାରିଲ ନା? କାଣା ଡଗରୁଛି? ଔଷଧ ଖାଇବା। କାଲି ବି ତାକେ ହସ୍ପିଟାଲ ନେଇଥିଲି। ପେଟ୍ ଦରଜ ଦଉଥିଲା ଯେ। ଔଷଧ ନାଇଁ ସେ ଟାବଲେଟ। ଏଟା ଭାଞ୍ଜିଟେ କେଁ? ଭାଞ୍ଜି ଆସିଥିଲେ, ଶିରକୁ ଛାଡ଼ି ଦେଇ ପଲାଲେ। କାଲି ଆସିଥିଲେ ନାନୀ ଆର୍ ଭାଞ୍ଜି, ବେଶୀ ମସ୍ତି କଲେ। ଦେଖିଥିବ ଗଲା କାଲି ଆଜି ଛାଡ଼ଲି, ସକାଲେ ଭିଡିଓ ଛାଡ଼ଲେ, ଭିଡିଓ ଦେଖିଥିବ ଯେ ଆମର୍ ନାନୀ ଘରେ, ଆମ ଘରେ, ଆମର୍ ଦି ପରିବାର କେନ୍ତା ମସ୍ତ ମସ୍ତି କଲୁ କାଲି। ଅଧା ତ ନାଇଁ ଦେଖେ ଗଲ ନା। ଚାଲ। ଆଗାଡ଼େ ଦେଖାମି, ଏନେ ତ ସବୁ ଅଛେ ନା ବାହାରେ। ଘରେ ଟିକେ ଛୋଟଟା କିନି, ହେଥିର୍ ଲାଗି ଘରେ ଥିବା ପସନ୍ଦ ନାଇଁ ଲାଗେ, ଉକୁମୁନ୍ଦୁ ଲାଗି ଯାଏସି। ନାନୀ ମକେ ଠକୁଛେ କେନ୍ତା ଦେଖ। କେନ୍ତା ଧରିଛେ କେନ୍ତା? ଡରେ ଦେଖ ଆଇକେ, ଡରେ ଦେଖ। ଡରେ ଦେଖ ଆଇକେ। କେନ୍ତା ଡରୁଛେ ଦେଖ। ଇ, କେନ୍ ଦିନ ପାଇଲୁ ବେଟା ଏଟା? କୁକୁରି ନେଇଥିଲା ବା। ଏଟା ଶାଗ୍ ହେଲା କେନ ଅଛେ, ମଡ଼ା ଶାଗ୍। ଇଛାନ୍ ଧରିଛେ, ଇଛାନ୍ କରି ଧରେ। ହେଲା ବେଲେ ଦେଖ, ଦେଖ। ଗୁଗୁଲା ଲବଡ଼ ବାନ୍ଧୁଛେ, ତାକେ ଦେଖି ଚୁଟି ବାନ୍ଧିବାଟା ଅଛି ନାନୀ। ଏଟା କହିଦେ ତ, ସବସ୍କ୍ରାଇବ କରିଦେ ବଲ୍ ଦେ, ସବସ୍କ୍ରାଇବ କରିଦେ ବଲ୍ ଦେ, କହିଦେ, କହିଦେ। ସବସ୍କ୍ରାଇବ। Surprise, surprise. ମା ଜାନେ କହ ସବସ୍କ୍ରାଇବ। କହିଦେ, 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 ସବସ୍କ୍ରାଇବ କରିଦେ ବଲ୍ ଦେ। କହିଦେ ଏଟା। ଅଧିକ ରିଗି ଯାଉଛେ ସେ। ସର୍ଦି କରିଛେ ବେଲେ ମୁଁ କେନ୍ତା କରୁଛି ନା। ସର୍ଦି କରିଛେ ବେଲେ କହିଦେ ତାକେ କେନ୍ତା କରୁଛି ନା। ଚିନି ଯିବୁ ଆସୁ ଗା ହବରା। ଖାଇବା କାଜେ, ଚାଟ୍ ଖାଇବା କାଜେ, ଦେଖ, ତଲମଲ ହେଇଯାଇଛି। ଛତନା ଦେଖ କେନ୍ତା କରୁଛେ। କେନ୍ ଲଗା ଆସଲା ନା ଯେ, ହରା ମୁଇଁ ଶୁନି ଯା। ଘିନମୁ ଆର୍ ପଲେଇଆମୁ। କ୍ୟା ଟୁଆଲ ଢାବି କରିଆମୁ। ୱାରେ, ଚାଟର ଲାଗି ଟୁଆଲ ଢାବି କରିଆମୁ। ଇଏ ବୁ, ୱାଗୋ। ଉଠ, ଉଠ। ଉଠ ସି ଉଠ। ଚାଟ୍ ଆନି ଯିବୁ ନା କି ବେଟା? ଚାଟ୍ ଆନି ଯିବୁ ନା? ସର୍ଦି କରିଛେ, ଚାଟ୍ ଖାଇବୁ କେଁ? ସର୍ଦି କରିଛେ, ଚାଟ୍ ଖାଇବୁ? ପୋଛି ଦେସି। ଏ କ୍ୟା କଥା, ଏଇ କରି ହେଇଛୁ? ତୁଇ ମାନେ ଖେଲେ ହେଇଛୁ? ସର୍ଦି କରିଛେ, ଏକରେ ପେନ୍ କେତେ ବାହାରୁଛେ? କେଜେକ ବାହାରୁଛେ? 2 କେଜି। ଭଲସେ କରିବ ନା, ଏନ୍ତେ ସାଇଜ୍ କରିବ। ବାଲ୍ କାଁ ଛିଟକି ମୁଡ଼ି କରସ? କରି କରି ନି ହଉ ନା କେ? କରି କରି ନି ହଉ ନା? ଚାଟ୍ କାଜେ ଖୋଜଲ କରଲା। ଛତା ଧର ଜମାଲ। ଯୋଉ ଛତା। ଏଲର୍ଜି ଆଇନା ତ। ଗଲା ତାର ମାସି। କେତେ ଡୁଙ୍ଗୁଛି ଦେଖ। ଆସୁଛତ୍ ମା, ଚାଟ୍ ଘିନି କରି। ଆମେ ଯେ ଛତା ଧରି ଗଲା ଚାଟ୍ ଖାଇ। ହେଲା ଦେଖ। ଚାଟ୍ ଘିନି ଆନିଛେ କୁକ୍ ଦୋକାନ କେ। ଟେଷ୍ଟ ବି ନି ଆସେ, ସେ ବି ସେ ଚାଟ୍ ଲାଗି କାନ୍ଦୁଛି। ବରାବର ବସ୍। ଖା ଗୋ ଚାଟ୍। 5 ଟଙ୍କିଆ ଚାଟ୍ ଏଟା। ଚାଟ୍ ତ ଘିନି ଆନଲ ନା, ଖେଏ ନା, ଏତେ ହେଲା କାନ୍ଦୁଛୁ ତ। ନାଇଁ, ନାଇଁ, ମା ନାଇଁ ନେ। ନାଇଁ, ନାଇଁ, ପଇସା ନାଇଁ ନେ। ଆର୍ ଦେମି ପଇସା। ତୁଇ ଖା, ତୁଇ ଖା, ଧର। ତୁଇ ଖା, ତୁଇ ଖା। ଆର୍ ଦେମି ପଇସା। ଏ ତୋର ମା ଆନି ଯାଉଛି ବା ଘରେ ତୁଇ। ଧର, ତୁଇ ଖା। ଚାଟ୍ ଘିନି ଆନଲା, ଘିନି ଚାଟ୍ ଚାଟ୍ ବେଲା ଖାବାକେ ମନ କେନ୍ କରছে। ବୁଢ଼ା ଉଠି ବୁଢ଼ା ନି ଦେସି ନା, ମାନେ ନି ଦେସି। ଲେହରା ବୁଢ଼ା ନି ଦେସି ନା। ଏନ୍ତି କର। ଏନ୍ତି, ଏନ୍ତି କରସି ନା। ଏଇ, ଦୁଷ୍ଟ। ଏନ୍ତି, ଏନ୍ତି କର। ଦୁଷ୍ଟ ଟା କାଁ? ହଁ, ଏନ୍ତି, ଏନ୍ତି କର। ଚାଲ, ଆମେ ଘରେ ଖାମୁ, ଚାଲ। ଗୁମର କରଛେ, ଚାଟ୍ କେ ନାଇଁ ଖେଏ କା, ଜଣା ପଡ଼ଲା ନା। ଏନ୍ତି ଖା, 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 ଖା। ଏଇନେ, ଏଇନେ, ହେଇ, ଏଇ, କେତେ ଖଗେ ଖେଇ ଦେସି କେନ୍। ଆମେ ନି ଖେନ। ଚାଟ୍ ଖୁଆବା ଲାଗି କେନ୍ତା କରୁଥ କେନ୍। ଏନେ ନି ଖେଇ ଦେବା ନା। ଖା, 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 ଖା। ନି ଖାବା ଗୋଟେ। ଚାଟ୍ ଚାଟ୍ ବେଲା, ଚାଟ୍ ଆନିଛେ ବେଲା। ଖାବା ନା। ଏଇ ଚାଟ୍ ନି ଖେନା। କେ ଆଗେ ପଲ, ତୋର ମା ପଲ ନି ପଲାବାର ଗୋ, ଚାଟ୍ ଘିନି ଆନିଛି ତୋର ଲାଗି ଆର୍। ଚାଟ୍ ଘିନି ଆନିଛି। ଖାଇବୁ କା? ଖା ରେ। ହଁ, ଫିକୁ ଦୁକା ଖଟେ ଫିକିନି, ଚାଁବି ହେବା ଦେ। ହଁ, ନାନୁ, ହଁ, ହଁ। ସାନବା। ଆରେ ସାନୁ ଥିବ ନା, ନାଇଁ ଖେନା। ଇଚ୍ଛା କଲେ ଖାଇବା, ନାଇଁ ଏମିତି ସାନି ସାନି ଖେଲୁଥିବ। ଦେ, ଏମିତି ସାନି ଦେସି ଦେ। ଦେଖ, ଚନା ଅଛି, ଦେଖ। ପେନ୍ ମାଜର ବୁଲି ବୁଲି ଖାଇସ କେଁ? ଚାଲ, ବେଟା, ମତେ ମଖନ ଖୋଇ ଦେବ। ନେ ଖୋଇ ଦିଅ। ଧରଛ ନା? ନେ ଖୋଇ ଦିଅ କେଁ? ଧରଛ ନା? ବାବାକେ ନେ ଖୋଇ ଦିଅ। ନେ ଖାଇବା, ତାର ମନ ଥିଲେ ଏକା ସେ ଖୋଇ ଦେବା ମତେ। କେନେ ବି ଘୁମଡ ଅଛେ। କେନ୍ତା ଲାଗଲା? ଦମନ ଲାଗଲା? କେନ୍ତା ଲାଗଲା ବେଟା? ହାଁ? ବାବା। ଏ ବେଟା। ବାବା, କେନ୍ସି? କେନ୍ତା ଲାଗଲା? ଖାବା। ଏ ନାନୀ, ଖାବା ନା। ଜୋରଦାର ବର୍ଷା ବି ହଉଛେ। ଦେଖୁଥିବ, ଟିକେ ଜନା ବି ନି ପଡୁଥିବା ଯେ। ଦେଖ, କେନ୍ତା ସଗା ସଗା ଦିଶୁଛେ, ପେନ୍ ମାରିଛେ, କେନ୍ତା ଧାର ଲାଗୁଛେ ଦେଖ। ଦେଖୁଛି, ମକେ ଦେଖା ବୋଲୁଛେ। ଧର, ଧର, ଧର। ଚନା, ଚନା। ଚନା ରେ। ଏଟା ମଖନ ଖୋଇଦେବ? ହାଁ? ନେ ଖୋଇଦୋ। ହାଁ? ନେ ଖୋଇଦୋ। ନେ ଖୋଇଦୋ। ପଇସା ଦେମି। ପଇସା ଦେମି। ଦେ, ଦେ, ଦେ। ନେ ଏକା ବୋଲୁଛେ। ଆମା ନା ମା। ତାର ମା ଗିଲାଲି ଏକା ଯାଇଛେ। ନି ଆବା ତ। ଆସଲେ ସେ ଗିଲାଲି ଏକା, ଗିଲାଲି ହେଲେ କାନ୍ଦବା ତ ସେ। ଗିଲାଲି ଆନ ଆର୍ ଦେଖମି, କେନ୍ତା କରବା ଦେଖ। ଦେଖଉଛୁ ଗପ ଗପ। କେତେ କଟା? ଖାଉଛୁ ତୋର ବା। ଗଲା ଅଧା ଘଣ୍ଟା ଖାଇଗଲା ଆର୍ ଗିଲାଲି ଆନିକି ଆସୁଛେ। ଆର୍ ନାନୀ ଯେ ଖାଇବା ଲାଗି ଗୁଟେ ଥର କାନ୍ଦଲା ନା, ଫେର୍ ଏଟା କେନ୍ତା ବୁଝା ବୁଝା କଲା ଆର୍ ଖାଉଛେ। ତାର ମା ଗିଲାଲି ଆନିଛେ ଖାଇବା ଲାଗି। ଗିଲାଲିଆ। ଗିଲାଲିଆ ରେ ଗିଲାଲିଆ। ଏଟା ଖାଇବାର ରାଗ କରୁଛେ ବୋଲେ କିର୍ କିର୍ ବାଜୁଛନ୍। ଏଟା ନି ଖା ରେ, ନାନୀ। ନି ଖା ବେଟା, ରାଗ ହା କରବା। ରାଗ କରବା ରେ, ରାଗ। ହା କରବା, ହା କରବା। ଏଇ! ହଁ, ଚାମଚ ନା, ଚାମଚ ନା। ଚାମଚ ବେଟା ନା। ରାଗ ଲଗେଇଛ। ହା ଲାଗିଛ ଏଟା। ହଁ, ଚାମଚ ବେଟା ନା। ପଛେ, ପେନ୍ ଫୁରାନ ଦିଶା। ଧର। ଧର ଗା, ହଁ, ହେଦେ ଧର ଗା, ହେଦେ। ଖା ଗା, ଖା, ତୁ ଚାମଚ ନାଇଁ ହେଲେ ଖା। ଚାମଚ ନାଇଁ ରହିନି। ତାର ଲାଗି ରାଗ କରବା ବୋଲିକି ପେନ୍ ବି ଢୁକି ଦିଆଯାଇଛି। କେନ୍ତା ଖାଇବା? ଗିଲାଲିଆ ଖାଇବା ନା, ସେ ଗିଲାଲିଆ। ବାପରେ, ଇଟା ପୁଣି ଦେଖଉছি ତା। ତମେ ନି ଖା ତ। ଖାଇମିନି ଗୋଟେ ଖାଇମି। ନି ଖା। ଏ ଖେତା ଝାଡ଼ି ଦେବା ଆଇଛ। ଏଟା ଖାଇ ଦେଇଛି।